ଜୟ ଜୟ ମାଣିକେଶ୍ୱରୀ, ଜୁହାର ମା, ଜୟ ଜୟ ମାଣିକେଶ୍ୱରୀ। ହ୍ୟାଲୋ ଏଭ୍ରିୱାନ୍, ଜୟ ମା ମାଣିକେଶ୍ୱରୀ। ଜୟ ମା ମାଣିକେଶ୍ୱରୀ। Happy New Year. Happy New Year. Happy New Year to all. Happy New Year to all. ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଜୟ ଜୟ ଶ୍ରୀ ରାମ। ଜୟ ଜୟ ଶ୍ରୀ ରାମ। ଜୟ ମା ମାଣିକେଶ୍ୱରୀ। ଜୟ ମା ମାଣିକେଶ୍ୱରୀ। ତ ମା, ମା, ମତେ କାନୁ ଏମିତି କଲିଆ କରିଦିଅ। ହେଁ? ମତେ କାନୁ ଏମିତି କଲିଆ କରିଦିଅ। ତୋକେ କାହ୍ନୁ ପରା କଲିଆ କରିଦେବି। ଦେଖ ମୋର୍ ପୁଅକେ, ସବୁ ଲୋକ୍ ଗୁରିଆ ହେମୁ ବୋଲସନ୍, ମୋର୍ ପୁଅ ଯେ ମକେ କାହ୍ନୁ ଏନ୍ତା କଲିଆ କରିଦିଅ ବୋଲଛେ। କାହ୍ନୁ ବୋଲେ ଶ୍ରୀକୃଷ୍ଣ, ଶ୍ରୀକୃଷ୍ଣକେ ସେ କାହ୍ନୁ ବୋଲସି। କାହ୍ନୁ ପରା କଲିଆ ହେବୁ କେଁ? ହଁ, ଠିକ୍ ଅଛେ, କରିଦେମା। ଆମ ବାବୁକେ ତମେ କଲିଆ ହେବା ଓଷୋ ବତେଇ ଦିଅ। ଲୋକ୍ ଦୁନିଆନେ ଗୁରିଆ ହେବା ଓଷୋ ଲଗଉଛନ୍, ମୋର୍ ପୁଅକେ କଲିଆ ହେବା ଓଷୋ ବତେଇ ଦିଅ। ତ ନୂତନ ବର୍ଷର ଅନେକ ଅନେକ ଶୁଭେଚ୍ଛା, ଅଭିନନ୍ଦନ। ଆଶା କରୁଛେ ଆପଣ ସମସ୍ତେ ଭଲ୍ ଥିବେ। ମା ମାଣିକେଶ୍ୱରୀଙ୍କ ଚରଣ ତଲେ ପ୍ରାର୍ଥନା ଯେ ଆପଣ, ଆପଣଙ୍କର ପରିବାର ବର୍ଗ ସମସ୍ତେ ଭଲସେ ଥନ୍, ଖୁସିରେ ଥନ୍। 2025ରୁ ଆହୁରି ଭଲ୍ ବିତୁ 2026। ଇ ବର୍ଷ ଆକ୍ଚୁଆଲି ବହୁତ ସ୍ପିଡ଼ ଗଲା, ବହୁତ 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 ସ୍ପିଡ଼ ଗଲା, ଆରୁ ଜାଣି ନାଇଁ ହେଲା, ବହୁତ ଫାଷ୍ଟ ଗଲା। ତ ଆଜି ହଉଛି ନ୍ୟୁ ଇୟର୍, ଆମେ ଘରେ ଘରେ ସେଲିବ୍ରେଟ୍ କରୁଛୁଁ, ହେଲେ ଘରେ ଏକା ପାଳନ କରବାଟା। ନ୍ୟୁ ଇୟର୍ ବୋଇଲେ କାଣା, ଆମର ତ ଓଡ଼ିଆ ନବବର୍ଷ, ହିନ୍ଦୁ ନବବର୍ଷ ହିସାବେ ପାଳନ କରବାର୍ କଥା। ଇଟା ତ ଜଷ୍ଟ କ୍ୟାଲେଣ୍ଡର ଚେଞ୍ଜ ହଉଛେ, ଅଂଗ୍ରେଜୀ, ଇଂଲିଶ ନ୍ୟୁ ଇୟର୍ ଇଟା। ତ ଫିର୍ ବି ସମସ୍ତେ ମାନି ଆସୁଛୁଁ, ହେଥିର୍ ଲାଗି ସମସ୍ତଙ୍କେ ଆଉ ଥରେ ହ୍ୟାପି ନ୍ୟୁ ଇୟର୍। ଆରୁ କାଣା କହିବି ମୁଇଁ, ବହୁତ ଦିନ ହେଲା ମୁଇଁ ଭିଡ଼ିଓ ନାଇଁ ବନଉଥି। ଆକ୍ଚୁଆଲି ଖୁବ୍ ଟାଇଟ୍ ସେଡ୍ୟୁଲ୍ ଚାଲିଛେ, ବିଜି ବୋଇଲେ ବିଜି, ପୁରା ବିଜି ସେଡ୍ୟୁଲ୍। ତ ଇନଷ୍ଟାରେ ବି ମୁଇଁ ହେଥିର୍ ଲାଗି ଭିଡ଼ିଓ ପୋଷ୍ଟ ନାଇଁ କରିପାରବା, ନାହିଁ ମୁଇଁ ବନେଇ ପାରୁଛେଁ, ବନେଇବାର୍ ତକ୍ ନାଇଁ, ତ ପୋଷ୍ଟ ନାଇଁ କରିପାରୁଥି। ହେଥିର୍ ଲାଗି ମୁଇଁ ନିଜେ ବି ପାସରି ଗଲି ନା ଯେ ମୁଇଁ କେବେ ଗୁଟେ ୟୁଟ୍ୟୁବ୍ ନେ ଭିଡ଼ିଓ ବନଉଥିଲି, ପୋଷ୍ଟ କରୁଥିଲି, ଗୁଟେ ୟୁଟ୍ୟୁବର୍ ହେବାର୍ ସପନା ଥିଲା ବୋଲିକିନା ପୁରା ଭୁଲି ଭୁଲା ଗଲି ନା। ତ ଏବେ ମୁଇଁ କିଚେନ୍‌କେ ପଲେଇ ଆଇଲି ବ୍ରେକଫାଷ୍ଟ ବନେଇବାର୍ ଲାଗି। ଆର୍ ଆଜି ପୁରୀ ସବଜି ଟିକେ ବନେଇସି ଭାବଲି, ଯେହେତୁ ନ୍ୟୁ ଇୟର୍ ଅଛେ। ଏନ୍ତା କିଛି ସ୍ପେଶାଲ୍ ଡେ, ସ୍ପେଶାଲ୍ ଅକେଜନ୍ କି ହଟକେ ଦିନ ଥିବା ବୋଲେ ପୁରୀ ତରକାରୀ ଟିକେ ବନେଇବା ଲାଗି ଭଲ୍ ଲାଗ୍ସି। ଆରୁ ବାକି ଦିନେ ତ ପଖାଲ୍ ଆର୍ ରୁଟି ଖାଇ ଖାଇ ଏକା ବର୍ଷ ଯାକ ବିତୁଛେ। ତ ନୂଆ ବର୍ଷ ଅଛେ ତ ଟିକେ ପୁରୀ ତରକାରୀ ବନେଇସି ବୋଇଲି। ଆର୍ ଇଟା ମୁଇଁ ଆଜି ପୁରୀ ବନଉଛେଁ। ଆରୁ ଫାଷ୍ଟ ପୁରୀକେ ମୁଇଁ ବେଲି ଦେଇଥିଲି, ଆର୍ ବେଲିକିନା ଗୁଟେ ଜାଗାରେ ରଖିଦେସିଁ, ତାପରେ ଏକା ଇଟା ମୁଇଁ ଛାନସି। ଲୋକ୍ ଯେନ୍ତା ପୁରା ବେଲୁଥିସନ୍ ଆର୍ ଇଆଡ଼େ ଛାନୁଥିସନ୍, ହେନ୍ତା ଟିକେ ମୁଇଁ ନାଇଁ ଜାନେ। ମୁଇଁ ଟିକେ ଏତେ ଏକ୍ସପର୍ଟ ନାଇଁ ସେ କୁକିଂରେ, ତ ହେଥିର୍ ଲାଗି ଆଗେ ବେଲିଦେଲି, ରଖିଦେଲି, ଆର୍ ତାପରେ ଏବେ ଗୁଟେ ଗୁଟେ କିନା ଏଟା ଛାନୁଛେଁ, ବାବୁ ସାଙ୍ଗେ କଥା ହେଇ ହେଇକିନା। ଆରୁ ଇ ବର୍ଷ ନୂଆ ବର୍ଷ ଏତେ ଫାଷ୍ଟ ଫାଷ୍ଟ ବିତଲା, ଟିକେ ବି କିଛି ଜାଣି ନାଇଁ ହେଲା, ବହୁତ ସ୍ପିଡ଼ ଗଲା, ଲେକିନ୍ ବହୁତ ଭଲସେ ବିତଲା ପ୍ରଭୁଙ୍କର ଦୟାରୁ ଏକା, ଭଗବାନର ଦୟାରୁ। ହେଥିଲାଗି ବହୁତ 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 ସାରା ଧନ୍ୟବାଦ ପ୍ରଭୁକେ। ଆପଣମାନକେ ବି ମୁଇଁ କହିବି, ନିଜ ନିଜ ନୂଆ ବର୍ଷର ଶୁରୁଆତ ଭଗବାନକେ ଧନ୍ୟବାଦ ଦେଇକିନା କରନ୍। ବର୍ଷ ଯାକ ଯେନ୍ ଆମେ ଭଲସେ ପୁରା ନିରୋଗୀ ହେଇକିନା ରହିଲୁଁ, ଯେନ୍ତା ବି ହଉ ସୁରୁଖୁରୁରେ ଦିନ କଟିଗଲା, ହେଥିର୍ ଲାଗି ଧନ୍ୟବାଦ ଦିଅନ୍ ପ୍ରଭୁକେ। ଆମେ ନା ଛୋଟ୍ ଛୋଟ୍ ଅସୁବିଧା, ଛୋଟ୍ ଛୋଟ୍ ଦୁଃଖ ପଡ଼ଲା ବେଲେ ଡାଇରେକ୍ଟ ପ୍ରଭୁକେ ନିନ୍ଦା କରସୁଁ, ଆମର୍ କିସ୍ମତ୍‌କେ ନିନ୍ଦା କରସୁଁ, ଆର୍ ଭଗବାନକେ ଗାଲି ଦେଇ ପକାଇସୁଁ ଯେ ଆମକେ ଏତେ ଦୁଃଖ ଦଉଛ ବୋଲିକିନା। ହେଲେ ଯେନ୍ ସବୁଦିନ ଆମେ ଯେନ୍ ଭଲସେ କୁଶଲ ମଙ୍ଗଲନେ ବିତଉଛୁଁ, ଆମର୍ ପରିବାର ବାଲେ ଭଲସେ, ଆମର୍ ଛୁଆ ପିଲା ଭଲସେ ଯେନ୍ ରହୁଛନ୍, ହେଥିର୍ ଲାଗି କେବେ ବି ଆମେ ଭଗବାନକେ ଧନ୍ୟବାଦ ନାଇଁ ଦଉଁ। ତ 2026ରେ ଆପଣ ଫାଷ୍ଟ ଧନ୍ୟବାଦ ଦେଇକିନା ଏକା ପ୍ରଭୁକେ 2026କେ ଷ୍ଟାର୍ଟ କରନ୍, ନୂଆ ବର୍ଷକେ ଷ୍ଟାର୍ଟ କରନ୍। ତ ଇଟା ମୁଇଁ ପୁରୀ ବନେଇଦେଲି, ଆର୍ ପୁରୀ ସାଙ୍ଗେ ଇଟା ତରକାରୀ, କାବୁଲି ଚନା, ମଟର ଚନା, ଆଲୁ ଟିକେ ସିଝେଇକିନା ରଖିଥିଲି, ତ ଇଟା ମୁଇଁ ତରକାରୀ ବନଉଛେଁ। ଆରୁ କାଣା କହୁଥିଲି କି ମୁଇଁ? ହଁ, ନ୍ୟୁ ଇୟର୍ ସମସ୍ତେ ପିକନିକ୍ ଫିକନିକ୍ ଯାଏସନ୍, ହେଲେ ମୁଇଁ ଟିକେ ନ୍ୟୁ ଇୟର୍‌ର ପିକନିକ୍ ନାଇଁ ଯିବାର୍, ତେବେ ଯିବାର୍ ଅଛେ ନ୍ୟୁ ଇୟର୍ ଲାଗି। ତ ଗଲେ ବେଲେ ମୁଇଁ ସେନର୍ ଭିଡ଼ିଓ ବି ଆପଣମାନଙ୍କର ସାଙ୍ଗେ ସିଓର ସେୟାର କରବି। ଦୁଇ ତିନିଟା ଜାଗା ଏକ୍ସକର୍ସନ୍ ଲାଗି ଚୁଜ୍ କରାହେଇଛେ, ଫାଇନାଲ୍ ନାଇଁ ହେବାର୍ ତା। ତ ଆର୍ ଗୋଟେ ଜିନିଷ୍, ଭିଡ଼ିଓ ବି ଟିକେ କଣ୍ଟିନ୍ୟୁ ବନେଇବି ଭାବୁଛେଁ, ଯେହେତୁ ଇ ସବୁ ଜିନିଷ୍ ନେ ବିଜି ସେଡ୍ୟୁଲ୍ ନେ ଏକା ଭିଡ଼ିଓ ନାଇଁ ପୋଷ୍ଟ କରିପାରବା। ତ ବାକି ଇଚ୍ଛା ଲାଗ୍ସି ଭିଡ଼ିଓ ପୋଷ୍ଟ କରବାର୍ ଲାଗି, ଭ୍ଲଗ୍ ବନେଇବା ଲାଗି। ତ 2026ରେ ଟିକେ କଣ୍ଟିନ୍ୟୁ କରବାର୍ ଚେଷ୍ଟା କରବି। ଏଟଲିଷ୍ଟ ୱିକଲି 2 ଦିନ ତ ଭିଡ଼ିଓ ବନାବାର କୋସିସ୍ କରବି। ନାଇଁ ହେଲେ ବୋଲେ ୱିକଲି ୱାନ୍ ଡେ ବି ହଉ, ଭିଡ଼ିଓ ବନାବାର ଚେଷ୍ଟା ତ ସିଓର କରବି। ତ ଇଟା ମୋର୍ ସବଜି ବି ରେଡ଼ି ହେଇଗଲା। ଆର୍ ଏବେ ଇଟା ମୁଇଁ ଫ୍ରେଶ୍ ଧନିଆ ପତର୍ ଟିକେ ଏନେ ପକଉଛେଁ ଫ୍ଲେଭର୍ ଲାଗି। ତ ତାଜା ତାଜା ଧନିଆ ପତର୍ ଦେଖିଲେ ଭଲ୍ ଲାଗ୍ସି ଶାଗ୍ ସବଜିରେ ମିଶେଇବା କାଜେ। ମୁଇଁ ତ ରୁଟିନେ ବି କେବେ କେବେ ପକେଇ ଦେସି, ଆରୁ ସାଙ୍ଗେ ବେଲି ପକାସି, ଭଲ୍ ଲାଗ୍ସି, ଫ୍ଲେଭର୍ ଆଇସି। ତ ଇଟା ମୁଇଁ କାଢ଼ଲି ବାବୁକେ ଖୁଆଇବା ଲାଗି। ଆର୍ ତାପରେ ଆର୍ ଟିକେ ମୁଇଁ ଭିଡ଼ିଓ କଣ୍ଟିନ୍ୟୁ କରବି। ତ ନ୍ୟୁ ଇୟର୍ ଭିଡ଼ିଓ ଦେଖବାଟା ନାଇଁ ପାସରିବେ, ସିଓର ଦେଖବେ ଆର୍ ସେୟାର ବି କରବେ। ସବସ୍କ୍ରାଇବ୍ ଯଦି କିଏ ବି ନାଇଁ କରବାର୍ ତା ବୋଲେ ସବସ୍କ୍ରାଇବ୍ ବି କରିଦେବେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କ୍ୟୁଟ୍ କଳାହାଣ୍ଡିଆନ୍‌କେ। A few moments later. ତ ଏବେ ମୋର୍ ଜଲଖିଆ ପତର୍ ବନେଇବାଟା ସରଲା, ଆରୁ ଭାବଲି ଯେ ଭିଡ଼ିଓ ଟିକେ କଣ୍ଟିନ୍ୟୁ କରସି ବୋଲିକିନା। ତ ଭଗବାନଙ୍କ ଦୟାରୁ ତ 2025 ବହୁତ ଭଲସେ ବିତଲା, ବହୁତ ଭଲସେ। ଆର୍ ଆଶା କରୁଛେଁ 2026 ବି ଏନ୍ତା ଭଲସେ ବିତୁ ବୋଲିକିନା। ତ ମୁଇଁ ତ ସବୁ ବର୍ଷ ନ୍ୟୁ ଇୟର୍ ଟାଇମ୍‌ରେ କିଛି ନା କିଛି ରେଜୁଲେସନ୍ ବନେଇସି, କିଛି କିଛି ରୁଲ୍ ବନେଇସି, ଆର୍ ବର୍ଷ ଯାକ ସେଟାକେ ଫଲୋ କରସି। 2025ରେ ବି ଏନ୍ତା ରୁଲ୍ ବନେଇଥିଲି, ପୁରା ବର୍ଷ ଯାକ ଫଲୋ କରିଥିଲି, ଯେନ୍ତାକି ମୋର୍ ବାପାକେ ସବୁଦିନ ଟିକେ ଫୋନ୍ କରବି, ତାଙ୍କର୍ ହାଲଚାଲ୍ ଟିକେ ପଚରେଇବି ବୋଲିକିନା, ଆରୁ ନନଭେଜ୍ ଖାଇବାଟା ଟିକେ କମ୍ କରିଦେବି ବୋଲିକିନା। ତ ସବୁଦିନ ତ ଫୋନ୍ କରୁଥିଲି ବାପାକେ, ତାଙ୍କର୍ ହାଲଚାଲ୍ ପଚରଉଥିଲି। ଆର୍ କେବେ କେନ୍ତା ଛାଡ଼ି ହେଇଗଲେ ବାପା ନିଜେ ଏକା ଫୋନ୍ କରନ୍ ନା। ଆରୁ ନନଭେଜ୍ ଖାଇବାଟା ବି ପୁରା କମେଇ ଦେଇଥିଲି। ଆମ ଘରେ ଏନ୍ତା କେବେ କେନ୍ତା ଯେନ୍ ପୂଜା ପର୍ବାଣୀ ହେସି, ନୂଆଖାଇ, ଚତ୍ରିଆ, ଉଆଁସ୍, ତ ସେ ଟାଇମ୍‌ରେ ଘରେ ଯେନ୍ ଭୋଗ୍ ଲାଗ୍ସି, ମୁଇଁ ସେଟା ଏକା ଖାଏସି। ତାର୍ ଅଲାବା ବାହାରର୍ କୌଣସି ପ୍ରକାର ଆଇଁଷ ମୁଇଁ ନାଇଁ ଖାଏ। ଆରୁ ହେନ୍ତା 2026ରେ ବି ମୁଇଁ ଗୁଟେ ରେଜୁଲେସନ୍ ବନେଇଛେଁ। ତ ମେନ୍ ମେନ୍ ରୁଲ୍ ଦୁଇଟା ବନେଇଛେଁ ମୁଇଁ, ଯେନ୍ଟା କି ନୋ ଷ୍ଟ୍ରେସ୍ ଆର୍ ନୋ ସପିଂ। ଇଟା ମୋର୍ 2026ର main resolution, no stress ଆର୍ ନୋ ସପିଂ ବୋଲିକିନା। ତ 2026ରେ ପୁରା ଷ୍ଟ୍ରେସ୍ ଫ୍ରି ରହବାର୍ ଅଛେ, ଷ୍ଟ୍ରେସ୍ ନେବାର୍ ନାଇଁ ନା, ବିଲକୁଲ ବି ନେବାର୍ ନାଇଁ ନା। ନିଜର୍ ପେଟ୍ ଭରବା ଲାଗି, ନିଜର୍ ପେଟ୍ ପୁରେଇବା ଲାଗି ନିଜକେ ହିଁ କମେଇ ଯିବାକେ ପଡ଼୍ସି, ନିଜକେ ହିଁ ଖାନା ବନାବାକେ ପଡ଼୍ସି, ନିଜକେ ହିଁ ଖାନା ବାଢ଼ବାକେ ପଡ଼୍ସି, ନିଜକେ ହିଁ ଖାଇବାକେ ପଡ଼୍ସି, ତେବେ ଯାଇକରି ଆମର୍ ପେଟ୍‌କେ ଦାନା ଯାଏସି। ଫିର୍ ଆମେ ଦୁନିଆ ଭର ଟେନସନ୍ କାଏଁ ଯେ ନେଇ ଯିବାର୍ ଅଛି? ତ ମୁଇଁ ଭାବିଛେଁ 2026ରେ ପୁରା ଷ୍ଟ୍ରେସ୍ ଫ୍ରି ରହେବି, ଅଲଗା କିଛି ବି ମ୍ୟାଟର୍ ନେ ଘୁଷବାର୍ ନାଇଁ ନା, କାହାର ଲାଇଫ୍‌ରେ ଝାଙ୍କବାର୍ ନାଇଁ ନା, ପୁରା ନିଜର୍ ଲାଇଫ୍‌କେ ଦେଖବାର୍ ଅଛେ, ଆରୁ ପୁରା ଷ୍ଟ୍ରେସ୍ ଫ୍ରି ରହବାର୍ ଅଛେ। ଆର୍ ଗୋଟେ ଜିନିଷ୍ ହେଲା, ସପିଂ କରବାଟା ଟିକେ ବନ୍ଦ କରିଦେବି ମୁଇଁ 2026ରେ। ଯେନ୍ତା କି ବିଇଙ୍ଗ ଏ ସୋସିଆଲ୍ ପର୍ସନ୍, ମତେ ସଷ୍ଟେନେବଲ୍ ରହବାଟା ବହୁତ ପସନ୍ଦ, ବହୁତ ପସନ୍ଦ। ମୁଇଁ ସଷ୍ଟେନେବଲ୍ ଲାଇଫଷ୍ଟାଇଲ୍ ଉପରେ ବିଲିଭ୍ କରସି। ତ 2026ରେ ଭାବିଛେଁ ଯେ ପୁରା ସଷ୍ଟେନେବଲ୍ ଲାଇଫଷ୍ଟାଇଲ୍ ଜିଇଁବି ବୋଲିକିନା। ତ ମତେ ରିୟୁଜ୍ କରବାଟା ବହୁତ ପସନ୍ଦ, ରିକ୍ରିଏଟ୍ କରବାଟା ବହୁତ ପସନ୍ଦ, ରେନୋଭେଟ୍ କରବାଟା ବହୁତ ପସନ୍ଦ। ତ ଯାହା ବି ଅଛେ, ଯେତ୍କି ବି ଅଛେ, ଯାଣା ବି ଅଛେ, ମୁଇଁ ସେଟାକେ ରିୟୁଜ୍ କରବି, ରିକ୍ରିଏଟ୍ କରବି, ରେନୋଭେଟ୍ କରବି। ଆରୁ ପୁରା ସଷ୍ଟେନେବଲ୍ ଲାଇଫଷ୍ଟାଇଲ୍ ଜିଇଁବି 2026ରେ। ଏକ୍ସଟ୍ରା କିଛି ବି ଜିନିଷ୍ ମତେ ସପିଂ କରବାର୍ ନାଇଁ ନା। 2026 ଯେନ୍ ବର୍ଷ ପୁରା ମତେ ଫାଇନାନ୍ସିଆଲି ସେଭିଂ କରବାର୍ ଅଛେ, ମତେ କିଛି ବି ସପିଂ କରବାର୍ ନାଇଁ ନା, ମତେ ସେଭିଂ କରବାର୍ ଅଛେ 2026ରେ। ତ ଏନ୍ତା ଦୁଇଟା ମେନ୍ ମେନ୍ ରେଜୁଲେସନ୍ ମୋରଟା, ନୋ ଷ୍ଟ୍ରେସ୍ ଆର୍ ନୋ ସପିଂ। ତ ଦେଖୁଁ କାଣା ହଉଛେ, ବର୍ଷ ଯାକ ମତେ ଇ ରୁଲ୍‌କେ ଫଲୋ କରବାର୍ ଅଛେ। ଯଦି କିଛି ଏମର୍ଜେନ୍ସି ହଉଛେ, କାଣା ନେସେସରି ଜିନିଷ୍, ହୋମ୍ ଆପ୍ଲାଏନ୍ସେସ୍ ହଉ କି କିଛି ଗୋଟେ କିଚେନ୍ ଏସେନ୍ସିଆଲ୍ ହଉ, ଏସବୁ ଜିନିଷ୍ ଯଦି ଦରକାର ପଡୁଛେ ବୋଲେ ମୁଇଁ କିଣବି, ନାଇଁ ତ ଅଦରୱାଇଜ୍ କିଛି କିଣବାର୍ ନାଇଁ ନା। ଯାହା ଅଛେ, ଯେତ୍କି ଅଛେ, ହେଟାକେ ଏକା ରିୟୁଜ୍, ରିକ୍ରିଏଟ୍ କରିକିନା 2026 ବିତେଇବାର ଅଛେ, ପୁରା ସଷ୍ଟେନେବଲ୍ ଲାଇଫଷ୍ଟାଇଲ୍ ଜିଇଁବାର ଅଛେ। ତ ବର୍ଷ ସାରା ଇ ରୁଲ୍ ମୁଇଁ ଫଲୋ କରିପାରବି କି ନାଇଁ ପାରବି ଯେ ଦେଖୁଁ। ଆରୁ ଆପଣମାନକେ ବି ମୁଇଁ ସମସ୍ତଙ୍କେ କହେସିଁ, ସବୁବେଲେ ଛୋଟ୍ ଛୋଟ୍ ରୁଲ୍ ମାନେ ବନନ୍, କିଛି ବଡ଼୍ କରବାର୍ ନାଇଁ ନା, ଛୋଟ୍ ଛୋଟ୍ ରୁଲ୍ ବନନ୍, ସେଟାକେ ବର୍ଷ ଯାକ ଫଲୋ କରବାର୍ ଚେଷ୍ଟା କରନ୍। ଯେନ୍ତା କି ନିଜର୍ ଫ୍ୟାମିଲି ସାଙ୍ଗେ ଟିକେ କ୍ୱାଲିଟି ଟାଇମ୍ ସ୍ପେଣ୍ଡ କରବାଟା, ୟା ତ ମାସକେ ଥରେ ବି ହଉ ମନ୍ଦିର୍ ଯାଇକିନା ଭଗବାନକେ ଟିକେ ଦର୍ଶନ କରବାଟା, କି ନିଜର୍ ସାଙ୍ଗସାଥି ସାଙ୍ଗେ ଆଟଲିଷ୍ଟ ମାସକେ ଥରେ ବି ଭେଟ୍ ପଡ଼ବାଟା, ୟା ଫିର୍ ଗୋଟେ ଛୋଟ୍ ଏମାଉଣ୍ଟ ବି ହଉ, ଗୋଟେ ଲିଟିଲ୍ ଏମାଉଣ୍ଟ ବି ହଉ ସେଭିଂ କରବାଟା, ୟା ତ ସବୁଦିନ ସକାଲେ ଟିକେ ଆର୍ଲି ମର୍ଣ୍ଣିଂ ଉଠବାଟା ୟା ଫିର୍ ହେଲ୍ଥ କନସିୟସ୍ ଟିକେ ହେବାଟା, ଏନ୍ତା ଛୋଟ ଛୋଟ ରୁଲ୍ ମାନେ ନିଜର ଲାଇଫ୍ରେ ବନନ୍ ଆର୍ ସେ ଜିନିଷ୍କେ ଫଲୋ କରବାର୍ ଚେଷ୍ଟା କରୁନ୍ ବର୍ଷ ଯାକ। ତ ମୁଇଁ ଯେନ୍ତା କରସିଁ, ଦେଖୁନ୍ 2026 କାଣା ହଉଛେ ଯେ। ତ ଏବେ ମୁଇଁ ଯାଏସିଁ ଖାନା ପିନା ଟିକେ ବନେଇବି। ତ ଏବେ ମୁଇଁ ହାଜର ହେଇଗଲି କିଚେନ୍ରେ ଲଞ୍ଚ ବନେଇବାର୍ ଲାଗି। ଆରୁ ଆଜି ଲଞ୍ଚ ବି ପୁରା ସିମ୍ପଲ୍, ଯେନ୍ତା ରାଣ୍ଡମଲି ନର୍ମାଲ୍ ଆମର୍ ଘର୍ ମାନକେ ଲଞ୍ଚ ବନସି, ଭାତ, ଡାଲି, ଭଜା, ସେ ଟାଇପ୍ର ଏକା। ତ ଯେତେ ବି ଭେଜିସ୍ ଥିଲା ଘରେ, କୋବି, ଗାଜର, ମଟର, ପନିର, ଇଟା ମାନେ ଦେଇକିନା ଗୋଟେ ଭଜା ବନେଇଲି। ଆରୁ ପାପଡ଼ ଛାନୁଛେଁ, ଆର୍ ଭାତ ରେଡ଼ି ହଉଛେ, ତାପରେ ଡାଲି ବସେଇବି। ତ ନ୍ୟୁ ଇୟର୍ ଯେନ୍ ଆମର୍ ଇ ନ୍ୟୁ ଇୟର୍, ଫରେନ୍ କଲଚର୍ର ନ୍ୟୁ ଇୟର୍ ଇଟା, ତ ଆମର୍ ଟିକେ ଓଡ଼ିଆ ପରମ୍ପରାରୁ ଟିକେ ହଟକେ ଅଛେ, ନାଇଁ ଖିରି ଖୁରା ଟିକେ ପିଠାପଣା ବି ସମସ୍ତେ ବନେଇସନ୍। ବାକି ଇ ନ୍ୟୁ ଇୟର୍ରେ ଲୋକ୍ ଖାଲି ବେଶୀ ପିକନିକ୍କେ ପ୍ରାୟୋରିଟି ଦେସନ୍। ଆରୁ ଘରେ ରହେମୁ, ପୂଜା ପାଠ କରମୁ, ଆର୍ ଖିରି ପୁରୀ ବନେଇମୁ, ପିଠାପଣା ବନାମୁ, ଏନ୍ତା ନାଇଁ ଭାବନ୍। ନ୍ୟୁ ଇୟର୍ ବଲେ ସମସ୍ତେ ପିକନିକ୍ ଏକା ମେନଲି ଫୋକସ୍ କରସନ୍ ପିକନିକ୍କେ, ଆରୁ ପିକନିକ୍ ମାନେ ଏକା ଯାଏସନ୍। ତ ଦେଖନ୍, ଇଟା ମୁଇଁ ଡାଲି ବନଉଛେଁ ଏବେ। ଭାତ, ଡାଲି, ତରକାରୀ, ଭଜା, ପାପଡ଼, ଏତ୍କି ଏକା ନା। ତ ଇଟା ମୁଇଁ ପ୍ରେସର୍ ଦେଇଦେଲି, ଆରୁ ମୋର୍ ବାଲ୍ ଟିକେ ଶୁଖେଇ ଯାଏସି ବୋଇଲି ଯେ ମୁଡ଼୍ ଧୁଇଥିଲି, ଆରୁ ଉଦା ଉଦା ଲାଗୁଥିଲା। ଫିର୍ ମୋର୍ ଡ୍ରେସ୍କେ ବି ଟିକେ ଇଟା ମୁଇଁ ଛାଏଁ ଦେଖୁଛେଁ, କେନ୍ତା ହେଇଛେ, ଭଲ୍ ଦିଶୁଛେ କି ନାଇଁ ବୋଲିକିନା। ଇଟା ମିଶୋର ଗୁଟେ ଶାଢ଼ୀ ଅର୍ଡ଼ର କରିଥିଲି, ତ ସେ ଶାଢ଼ୀକେ ବି ପିନ୍ଧିଥିଲି ମୁଇଁ ରାକ୍ଷୀରେ, 2024 କି 23ର ରାକ୍ଷୀରେ। ଆଉ ତାପରେ ଏଟାକେ ମୁଇଁ ଶାଢ଼ୀକେ ସୁଟ୍ ବନେଇ ଦେଇଥିଲି, ତ ଭଲ୍ ଲାଗୁଥିଲା। ରିୟୁଜ୍ ହେଇଗଲା। ଯେନ୍ତା ମୁଇଁ କହିଲି, 2026 ମୋର୍ ରିୟୁଜ୍ର ବର୍ଷ, ତ ମୁଇଁ ରିୟୁଜ୍ କଲି ଇଟା ଶାଢ଼ୀକେ, ଆରୁ ନ୍ୟୁ ଇୟର୍ ଦିନ ମୁଇଁ ଏକା ପିନ୍ଧିଛେଁ। ଆର୍ ବାବୁକେ ଏବେ ମୁଇଁ ଖାନା ଖିଲଉଛେଁ। ଆରୁ କେବେ ବଡ଼୍ ହେବା ଆର୍ କେବେ ନିଜେ ହାତେ ରାପି କରି ଖାଇ ଜାନବା, ମୁଇଁ ସେ ଦିନ୍କେ ଜଗିଛେଁ। ଇଟା 3 ପୁରି କରି ତାକେ ପୁରା 4 ଚାଲୁଛେ ନା, ହେଲେ ବି ଖାଇ ନାଇଁ ଜାନବା। ତାକେ ପୁରା ପାପଡ଼ ବେଲି ବେଲି ଖୁଆବାକେ ପଡୁଛେ, ଘଣ୍ଟା ଘଣ୍ଟା ଧରିକିନା ତାକେ ଖୁଆବାକେ ପଡ଼୍ସି। ଛୁଆ ପିଲାର୍ ଝଞ୍ଝଟ୍ ମୁଇଁ କେବେ ପାର୍ ପାଇସି ଇ ଲୋଗୁନ୍ ବୋଲୁଛେଁ, କେବକେ ସେ ବଡ଼୍ ହେବା, ନିଜେ ରାପି ଖାଇ ଜାନବା ବୋଲି। ଇଟା ନା ନ୍ୟୁ ଇୟର୍ ଦିନର୍ ଏକା ଅଧା ରାତି ବେଲେ ପାଖାପାଖି 1 ବଜାର ଘଟଣା ଇଟା ମୁଇଁ ଆପଣମାନକେ ଦେଖଉଛେଁ। ଆମର୍ ଦୁଆରର କାଣା ହାଲତ୍ ହେଇଗଲା ଦେଖନ୍। ଇଟା ସବୁ JCB ଗାଡ଼ି ଆସିକିନା ଆମ ଘର୍, ଆମର୍ ଯେନ୍ ପଡ଼ା ଅଛେ, ଆମର୍ ଗଲିର ରାସ୍ତା ମାନକେ ପୁରା ବୁଲଡୋଜର ଲଗେଇ କରି, JCB ଲଗେଇ କରି ଇଟା ପୁରା କୁଡ଼ି ପକେଇଛନ୍। ଆର୍ ଟିକେ ରଚେ ନାଇଁ କୁଡ଼ି। ଇଟା ଦେଖୁଛନ୍, ମୋର୍ ପାଖେ ଯେନ୍ ପାଇପ୍ ଅଛେ, ବଡ଼୍ ବଡ଼୍ ପାଇପ୍ ଲଗେଇବା କାଜେ ଇଟା ବନ୍ନେ କିନା କୁଡ଼ା କୁଡ଼ି ଦେଇଛନ୍ ନା। ପୁରା ବଡ଼୍ ବଡ଼୍ ଯେନ୍ତା କି ମାନେକେ ତୋପି ହେବା ହେନ୍ତା ଟାଇପ୍ରେ କୁଡ଼ିଛନ୍। ଦେଖନ୍, ଏଟା ପୁରା ଲଗଭଗ୍ 3-4 ଫୁଟ୍ ଲେଖା ଉସାର୍ କରିକିନା କୁଡ଼ିଛନ୍। ଇଟା ପରେ ପାଣି ସପ୍ଲାଏ ହେବା। ବେଲେ ଏବେ ଯେନ୍ତା PHED ପାଣି ଆସୁଛେ, ସକାଲେ ଘଣ୍ଟେ 2 ଘଣ୍ଟା ହେନ୍ତା ପାଣି ଆଏବା, ବଟ୍ ଇଟା ପୁରା ହୋଲ୍ ଡେ ପାଣି ଆସ୍ବା ଇଟା। ତ ସେଥିର୍ ଲାଗି ପରେ ଇଟା ସବୁ କୁଡ଼ା ଯାଉଛେ। ତ ଆମ ଘରର୍ ପାଇପ୍ ପୁପା ମାନେ ସବୁ ମାନେ ଫାଟି ଫୁଟା ଯାଇଥିଲା। ଦେଖନ୍, ଇ ଲଗେ ବି ପାଇପ୍ ମାନେ ପ୍ରାୟ ସମସ୍ତଙ୍କର୍ ଯେତ୍କି ବି ପାଇପ୍ ଥିଲା ସବୁ ଫାଟି ଫୁଟା ଯାଇଛେ। ଆର୍ ଇଟା ତ ସାଙ୍ଗେ ସାଙ୍ଗେ ପାଇପ୍ ଫାଟ୍ଲାକେ ମୁଇଁ ଠିଆ ଉଠିକିନା ଇଟା ମୁଇଁ ବନଉଥିଲି। ଦେଖି ପାରୁଥିବେ ପୁରା ପାଣି ଲିକ୍ ହେଇକିନା କେନ୍ତା ହେଇଗଲା ନା। ତ କେବକେ ପାଣି ଆସ୍ବା 24 ଘଣ୍ଟା, କେବକେ ସୁବିଧା ପାଇମୁ, ହେଟା ତ ନେଇ ଜାଣି। ବାକି ଏବର୍ ଲାଗି ତ ବହୁତ୍ ଟିକେ ହଇରାଣ ହେବାକେ ପଡ଼ଲା, ଖର୍ଚ୍ଚା ବାର୍ଚ୍ଚା ମାନେ ବି ଟିକେ ହେଇଗଲା। ଇଟା ସବୁ ଫ୍ରିରେ ସେମାନେ ଏକା ସଜେଇ ଦଉଥିଲେ, ବଟ୍ କେନ୍ ପାଇପ୍ ଠିକ୍ ସେ ଲାଗିଥିଲା, କେନ୍ ପାଇପ୍ ଠିକ୍ ସେ ନେଇ ଲାଗିଥେଇ, ତ ନିଜର୍ ହାତୁନ୍ ଏକା ଟିକେ ସଜାବାକେ ବି ପଡ଼ଲା। ଆରୁ କେବକେ ପାଣି ଆଏବା, କେବକେ ସୁବିଧା ପାଇମୁ ତ ନେଇ ଜାଣି, ଲେକିନ୍ ଫିଲହାଲ୍ ଲାଗି ତ ଘର୍ ଦୁଆର୍ କାଦୋ, କେଚକେଚା ଆରୁ ଟିକେ କଷ୍ଟ। ହୋପଫୁଲି ଭଲସେ ପାଣି ଆସ୍ବା ପରା ତ ଲାଗୁଛେ, ଯେହେତୁ ଏତ୍କି ବି ସେମାନେ ପରିଶ୍ରମ କରୁଛନ୍, ଇଟା ଅଧା ରାତି ରୋଡ୍ ରାସ୍ତା କୁଡ଼ି କୁଡ଼ି କିନା ବେଲେ ନିହାତି ଭାବେ ଭଲ୍ କିଛି ଗୁଟେ ପ୍ଲାନିଂ ଥିବା ବୋଲିକିନା ଏକା। ତ ଦେଖୁଥିବେ ଏଟା JCB ଲଗେ କେନ୍ତା କିନା ସେ ପାଇପ୍ ମାନକେ ବସେଇଲେ, ଆର୍ ଇଟା ସବୁ ଯେତ୍କି ବି ମାଟି କୁଡ଼ିଥିଲେ ରାସ୍ତାଟା, ହେଟା ମାନକେ ସବୁ ଢାକି ଢୁକା ଦେଲେ। ଆରୁ ଇଟା ପରେ ୱିଦିନ୍ 15 ଡେଜ୍ ଭିତରେ ରୋଡ୍ ବି ଟିକେ ରିପେୟାର ହେଇଯିବା ବୋଲୁଛନ୍। ଦେଖୁଁ କାଣା ହଉଛେ ଯେ, ସରକାରୀ କାମ୍ ଧାମ୍ ତ ଟିକେ ଲେଟ୍ ହେସି, ହେତ୍କିନେ ମୁଡ୍ ଖେଲେଇବାର୍ ନାଇଁ ନା। ବାକି ଏଟା ନ୍ୟୁ ଇୟର୍ ଦିନର୍ ଭ୍ଲଗ୍ ତ ନ୍ୟୁ ଇୟର୍ ଦିନ ଇ ସବୁ ଜିନିଷ୍ ହେଲା ବୋଲିକିନା ଟିକେ ସେୟାର କରିଦେସି ବୋଲିକିନା ଭାବଲି। ଆରୁ ଆଶା କରୁଛେଁ ଆପଣ ସମସ୍ତଙ୍କର୍ ନୂଆ ବର୍ଷ 2026 ଭଲସେ ବିତୁ, ମା ମାଣିକେଶ୍ୱରୀଙ୍କର କୃପାରୁ ଆପଣଙ୍କର ପରିବାର ଜନ୍ ସମସ୍ତେ ଭଲସେ ଥନ୍, ଏତ୍କି ଏକା ମୁଇଁ କହୁଛେଁ, ଆମର୍ ଭିଡ଼ିଓକେ ଏଣ୍ଡ କରୁଛେଁ। ଆରୁ ନେକ୍ସଟ ଭିଡ଼ିଓରେ ଭେଟ୍ ହେମା। ଏବେ ଭିଡ଼ିଓ ମୁଇଁ କଣ୍ଟିନ୍ୟୁ କରବି ଭାବୁଛେଁ ତ। ଆରୁ ଏନ୍ତା ହିଁ ସପୋର୍ଟ କରୁଥିବେ, ସବୁବେଲେ ଭିଡ଼ିଓକେ ଦେଖୁଥିବେ, ନିଜର୍ ଲୋକେ ବାକେ, ବନ୍ଧୁ ବାନ୍ଧବ ନେ ସେୟାର ବି କରିଦେବେ। ଆରୁ ସାଙ୍ଗସାଥି ନେ ବି ସେୟାର କରିଦେବେ। ଆର୍ ଏବର୍ ତକ୍ ସବସ୍କ୍ରାଇବ୍ ନାଇଁ କରି ବୋଲେ ପ୍ଲିଜ୍ ସବସ୍କ୍ରାଇବ୍ କରବେ।